ଆଜି ହେଉଛି 69ତମ ସ୍ୱାଧୀନତା ଦିବସ। ଏହି ଦିବସ ଆମ ପାଇଁ ଗୌରବ ଏବଂ ଗର୍ବ ବି, କାହିଁକି ନା ଏଇ ଦେଶ ଆଜି ଦିନରେ ଯେନ୍ଟା ଆମର ଦେଶଟା ସ୍ୱାଧୀନ ହେଇଥିଲା, ସମସ୍ତେ ଜାଣିଛୁ। ପାଖାପାଖି ଇଂରେଜ ମାନେ ଆମକୁ ପାଖାପାଖି 200 ବର୍ଷ ଧରି ଆମକୁ ଶାସନ କଲା ପରେ ଆମେ 1857 ମସିହାରେ ପହଲା ଆମେ ସ୍ୱାଧୀନତା ତାର ସ୍ୱାଦଟା ଚାଖିଥିଲା। କିନ୍ତୁ ଆଜି ଆମେ ସମ୍ପୂର୍ଣ୍ଣ ଭାବେ ସ୍ୱାଧୀନ ହେ, ସମସ୍ତେ ଆମେ ସ୍ୱାଧୀନ ହେ। ଆଜି ସେଥିପାଇଁ ଆଜି ଆମେ ସମସ୍ତେ ଏଇ ଜାଗାରେ ରୁଣ୍ଡ ହେଇକରି ଆମେ ସମସ୍ତେ ଆଜି ପତାକା ଉତ୍ତୋଳନ କରିପାରୁଛୁ। କାହିଁକି ନା ଯେତେବେଳେ ଆମେ ପରାଧୀନ ଥିଲା, ଏନ୍ତା ଆମ ସବୁ ଏକଜୁଟ ହେବା ପାଇଁ ଆମକୁ ସମୟ ନାଇଁ ଥାଇ କି ଏକଜୁଟ ହେବାକୁ ଆମ ପାଖେ ଅଧିକାର ନାଇଁ ଥାଇ। କିନ୍ତୁ ଆଜି ଆମ ପାଖେ ସେ ଅଧିକାର ଅଛେ। କିନ୍ତୁ ଏବେ ଆମର ଅଧିକାର ଅଛେ, କିନ୍ତୁ ଆମର କର୍ତ୍ତବ୍ୟ ହଉଛେ ଆମେ ଠିକ ସେ ପାଳନ କର୍ମା, ଠିକ ସେ ସେ ଜିନିଷକେ ଆମେ ନେଇକରି ଆଗକେ ନେଇକରି ଯିମା। କାହିଁକି ନା ଆଜି ହଉଛେ ଯେ ଆମ ସ୍ୱାଧୀନତା ଦିବସ। ଏଇ ଦିବସରେ ଆମ ବୀର ପୁରୁଷ ମାନେ ତାଙ୍କର କେତେ, ତାମାନେ ରକ୍ତପାତ ହେଇକରି ତାଙ୍କର ଜୀବନଟା ଦେଇ ଦାନ କରିଦେଇଛନ୍ ସେମାନେ। କିନ୍ତୁ ଆମେ ସେଇ ଦିନକେ ଆଜି ଆମେ ଯେହେତୁ ମନେ ପକେଇ ଆଜି ଏଇ ପର୍ବ ପାଳନ କରୁଛୁ। ଆଉ ସେଇ ଅବସରରେ ମୁଇଁ ସବୁ ଆମର ପାଖରେ ଥିବା କୁନି କୁନି ସବୁ ଛାତ୍ରଛାତ୍ରୀ ମାନଙ୍କୁ କହିମି, ଗୋଟେ କଥା କହିମି ଯେ ଖାଲି ସ୍ୱାଧୀନତା ହେଲେ ଖାଲି ନାଇଁ ସେ ଯେ ସ୍ୱାଧୀନ ବୋଇଲେ ଖାଲି ଆମେ ନାଇଁ ସେ ପତାକା ଉତ୍ତୋଳନ କରି ଆମେ ବିସ୍କୁଟ ମିକ୍ସଚର ବାଣ୍ଟି କରି ଏଟା କରିଦେମା। ନାଇଁ, ସ୍ୱାଧୀନ ଏଟା ବି ହେ, ଆମେ ସ୍ୱାଧୀନ ନିଜସ୍ୱ ବଳରେ ଆମେ କିଛି କର୍ମା, ଆଉ କର୍ତ୍ତବ୍ୟ କର୍ମା, କିଛି ଆମେ ତ୍ୟାଗ କରବାକେ ପଡବା। ଯେନ୍ ତ୍ୟାଗ ହଉଛେ, ଆମେ ତ୍ୟାଗ କର୍ମା ବୋଇଲେ ଯାଇ ଆମେ ଭଲ ଆଗକେ କିଛି ଭଲ ମଣିଷଟେ ହେଇପାରମା। କାହିଁକି ନା ଆମେ ଯଦି ସମୟକେ ଯଦି ନଷ୍ଟ କର୍ମା ବୋଇଲେ ଆମେ ଆଗକେ ଯାଇ ନାଇଁ ପାରୁ। ଆମକୁ କିଛି ତ୍ୟାଗ କର୍ମା ବୋଇଲେ କାଣା କି ଆମେ ଖେଲ କୁଦକେ ଦେଖି ଆମେ କମେଇ କରି, କିଛି କମେଇ କରି ଆମେ ପଢାକେ ଯଦି ଧ୍ୟାନ ଦେମା ବୋଇଲେ ଆମେ କିଛି ଆଗକେ ଯାଇ ପାରମା। ସମାଜକେ, ଯେହେତୁ ଆମେ ମାନେ ସମାଜ ଗଠନ କର୍ମା, ସମାଜ ହିଁ ଦେଶ ଗଠନ କରବା, ଆଉ ଦେଶକେ ଯଦି ଆଗକେ ନେବାର୍ ହେଲେ ଆମ ସମସ୍ତଙ୍କର କର୍ତ୍ତବ୍ୟ ହଉଛେ ଯେ ଆମେ ନିଜର କାମଟା ଠିକ ହିସାବେ କରବାର୍କେ ପଡବା। ମୁଇଁ ଆଜି ବି କହେମି କି ଆମର ଦେଶଟା ସମସ୍ତେ କହୁଛେ ସ୍ୱାଧୀନ ହେଲା ବୋଲି, କିନ୍ତୁ ମୁଇଁ ଭାବୁଛେ ସ୍ୱାଧୀନଟା ନାଇଁ ହେବାର ଖାଲି। କାହିଁ ନା ଆଜି ବି ଆମ ସମାଜରେ ସ୍ୱାଧୀନ ବାକି କିଛି ନାଇଁନ। ଅଛେ କେଁ? ଅଛେ କେଁ? ଆଜି ବି ଦେଖମା ଯେ ଯେନ୍ ଦିନେ ଭାରତ ବୋଇଲେ ଆମେ ଭାବମା ଯେ ସ୍ୱାଧୀନ ଆଏ ବୋଲି, କେନ୍ ଦିନେ ନା ଯେନ୍ ଦିନେ ଅଧ ରାତିରେ ଗୁଟେ ନାରୀଟେ ଯଦି ରାସ୍ତାରେ ଏକଲା ଚାଲିକି ଯାଇ ପାରବା, ଯାତ୍ରା କରି ପାରବା, ସେହି ଦିନ ଭାବମା ଯେ ଆମ ଦେଶଟା ସ୍ୱାଧୀନ ହେଲା ବୋଲି। କାହିଁକି ନା ଆଜି ବି ଆମ ସମାଜରେ ଏ ପ୍ରକାର ଯେନ୍ଟା କି ଅତ୍ୟାଚାର ଚାଲିଛେ, ଆଉ ଏତେ ପ୍ରକାର ଆମର ଶୋଷଣ ଚାଲିଛେ, ଯେନ୍ଟା କି ସମାଜରେ, ସେଟା ଯେତେ ଦିନ ତକ ଆମର ନାଇଁ ଉଠବା, ଏତେ ତ ଆମେ ଭାବୁଛେ ସ୍ୱାଧୀନଟା ବୋଲି ଆମେ କହି ନାଇଁ ପାରୁ। କାଁ ହେଲା ଯେ ଆମେ ଭାବୁଛୁ ସ୍ୱାଧୀନ ବୋଲି, କିନ୍ତୁ ଆମର ଆନ୍ତରିକରେ ଆମର ସ୍ୱାଧୀନ ନାଇଁ ନ କି, ଆମେ ସମସ୍ତେ ବନ୍ଧା ହେଇକି ରହୁଛୁ ବାଗିର ଲାଗୁଛି। କାହିଁକି ନା ଆମେ ଠିକ ସେ ଆମର ବିଚାରଟା ରଖି ନାଇଁ ପାରବା, ଏବେ ବି ଆମେ ଶୋଷଣରେ ଅଛୁ ତାହେଲେ। ବୁଝିଲ ପିଲାମାନେ? ଆଉ ଗୁଟେ କଥା ଯେ ହଉଛେ, ଆମେ ସ୍ୱାଧୀନ ବୋଲମା, ସ୍ୱାଧୀନ ପାଳନ କରୁଛୁ, କିନ୍ତୁ ଆମର ଭିତରେ ଯେ ନକାରାତ୍ମକ ଯେନ୍ ଜିନିଷ ଅଛେ, ସେତେ ଦିନ ଆମେ ଯେତେ ତ୍ୟାଗ ନି କର୍ମା, ବୁଝିପାରିଲ ପିଲାମାନେ? ସେ ଜିନିଷକେ ଆମେ ତ୍ୟାଗ କରବାର୍କେ ପଡବା। ଯେହେତୁ ସ୍ୱାଧୀନ ବୋଇଲେ ଖାଲି ଆମେ ସେ ଦେଶ ଖାଲି ସ୍ୱାଧୀନ କରିଦେଲା, ନାରା ଦେଇଦେଲା ସ୍ୱାଧୀନ ବୋଲି ନାଇଁ। ଆମର ପାଖେ ପାଖେ ଯେତେ ବି ଅତ୍ୟାଚାର ହଉଛେ, ଶୋଷଣ ହଉଛେ, ନାରୀ ମାନଙ୍କର ଉପରେ ଯେତେ ଅତ୍ୟାଚାର ହଉଛେ, ଏଟାକେ ଆମେ ଯେତେ ବିରୋଧ କରି କରି ଆମେ ଯେତେ ତକ ଆମେ ଆମର କର୍ତ୍ତବ୍ୟକେ ନେଇକରି ଯେତେ ଦିନ ଆମେ ଯେତେବେଳେ ସ୍ୱର ଉତ୍ତୋଳନ ନାଇଁ କର୍ମା, ସମାଜକେ ଆଗକେ ନେଇ ନି ପାରୁ। ବୁଝିଲେ ପିଲାମାନେ? ସେଥିପାଇଁ ଆମେ ଚେଷ୍ଟା କର୍ମା। ଆଜି ଦିନେ ସମସ୍ତେ ଭଲ୍ ଷ୍ଟୁଡେଣ୍ଟ ହେଇକରି, ଭଲ୍ ନାଗରିକ ହେଇକରି ଆମର ଦେଶର ସମ୍ମାନଟା ବଚାମା। ଆଉ ଯେନ୍ ମହାପୁରୁଷ ମାନେ ଯେନ୍ କି ଆମକୁ ଆମର ଦେଶ ପାଇଁ, ସ୍ୱାଧୀନ ପାଇଁ ଯେନ୍ କି ପ୍ରାଣ ଦେଇଛନ୍, ଆମେ ତାଙ୍କୁ ମନେ କରି, ସ୍ମରଣ କରି କରି ଆମେ ତାକୁ ଏନ୍ତା ପ୍ରତି ବର୍ଷ ଏନ୍ତା ତାକୁ ସମ୍ମାନ ଦଉଥିମା। ଏତ୍କି କହି ମୋର ବକ୍ତବ୍ୟ ଅନ୍ତ କରୁଛେ। ଧନ୍ୟବାଦ।